ଜୟ ଜଗନ୍ନାଥ ସମସ୍ତଙ୍କୁ। ତ ଆଜି ଆମେ ଆୟୁଷ୍ମାନ କାର୍ଡର ବିଷୟରେ ସବୁ ଜାଣମା, ଓକେ। ତ ମୁଇଁ ଆପଣକେ ଦେଖୁଛେଁ, ଏଇଟା ହେଲା ଆୟୁଷ୍ମାନ କାର୍ଡ, ଓକେ। ତ ବହୁତ ଲୋକ ନାଇଁ ଜାଣବା। ଆଉ ଇନେ ଆମକେ ଆୟୁଷ୍ମାନ କାର୍ଡର ଡିଟେଲ୍ସ ଦେଇଛେ, ଯେନ୍ଟା ହେଲେ ଯେ ଆପଣ ଇନେ ଟୋଲ୍ ଫ୍ରି ନମ୍ବରରେ ଆପଣ କଲ୍ କରି କରି ସବୁ ଜାଣି ପାରବେ ବୋଲିକରି, ଓକେ। ତ କେତେ ଲୋକ ତ କଲ୍ କରି କରି ସବୁ ଡିଟେଲ୍ସ ଜାଣି ବି ଥିବେ, ଆଉ ଅଧା ଲୋକ ନାଇଁ ବି ଜାଣବା, ଓକେ। ଯେନ୍ ମାନେ ନାଇଁ ଜାଣବା ସେମାନକେ କହୁଛେଁ, ଓକେ। ତ ଇନେ ଆପଣ କଲ୍ କରି କରି ଜାଣି ପାରବେ। ଯେନ୍ ମାନେ ହେଲା 70 ବର୍ଷରୁ ଉପରେ ବୟ ବନ୍ଧନା କାର୍ଡ ମାନେ ଆପ୍ଲାଏ କରୁଛନ୍, ବୃଦ୍ଧ ଲୋକ, ସେମାନେ ଲେଡିଜ୍ ହଉ କି ଜେଣ୍ଟସ୍ ହଉ, ଓକେ, ସେ ଯେନ୍ ମାନେ ଅନଲାଇନ୍ କରୁଛନ୍, ସେନେ ହିଁ କାର୍ଡଟା ଡାଉନଲୋଡ୍ ହେବା। PVC card ଆସବା କି ନାଇଁ ଗ୍ୟାରେଣ୍ଟି ନାଇଁ ନା, ଓକେ। PVC card ଯେନ୍ତି ଏବେ ଯୋଉମାନଙ୍କର କାର୍ଡ ମାନେ ହେଇଛେ, ଅଲରେଡି ଆସୁଛେ ପୋଷ୍ଟାଲ, ଆମର ଆଶା ଦିଦି ମାନେ ଦଉଛନ୍ ସେମାନକେ, ତ ସେ କାର୍ଡଟା ସେମାନକେ ଆସୁଛେ, ବଟ୍ ବୟ ବନ୍ଧନା କାର୍ଡ ସେଟା ଆସବା କି ନାଇଁ କିଛି ଗ୍ୟାରେଣ୍ଟି ନାଇଁ, ପୋଷ୍ଟାଲ ଦ୍ୱାରା ନାଇଁ ବି ଆସେ ବାଗିର ଲାଗୁଛେ ମତେ, ଓକେ। ବଟ୍ ଆମର ଯେନ୍ଟା ଅଛେ, ଆପଣ କାର୍ଡ ଡାଉନଲୋଡ୍ କରି କରି ସେ ସେମ୍ ହିଁ ୟୁଜ୍ କରିପାରବେ, ଓକେ। ପ୍ଲସ୍ ଇନେ ଲେଡିଜ୍ ମାନକେ କିଛି ବେନିଫିଟ୍ କେ, ଯେନ୍ତି ଆମର ବିଜୁ ସ୍ୱାସ୍ଥ୍ୟ କାର୍ଡରେ ଯେନ୍ତି ଲେଡିଜ୍ ମାନକେ 10 ଲକ୍ଷ ଦଉଥିଲା, ଇନେ ସ୍ୱାସ୍ଥ୍ୟ କାର୍ଡରେ ଦଉଛେ କେଁ? ମତେ ତ ନାଇଁ ଲାଗବା। ଇନେ ଓନ୍ଲି 5 ଲାକ୍ସ ଥି ଦଉଛେ। ଯେନ୍ତି ହେଲା ଯେ ଆପଣ ଲେଡିଜ୍ ହୁଅନ୍ କି ଜେଣ୍ଟସ୍ ହୁଅନ୍, ଓକେ, ବୟ ବନ୍ଧନା କାର୍ଡରେ ତ ହେତ୍କି ହିଁ ଦେବା। କି ଯେନ୍ ଆମର ହେଲା ଯେନ୍ 70 ବର୍ଷରୁ କମ୍ ଅଛନ୍, ସେମାନକେ ବି ହେତ୍କି ହିଁ ଦଉଛେ, 5 ଲକ୍ଷ ଦଉଛେ, ଆଉ ଜେଣ୍ଟସ୍ କେ ବି 5 ଲକ୍ଷ ଦଉଛେ, ଓକେ। ଇନେ ଆପଣମାନେ ଯେତେବେଲେ ଆୟୁଷ୍ମାନ କାର୍ଡ କରୁଛନ୍, କାର୍ଡଟା ଡେଲିଭରି ହିଁ କରୁଛନ୍, ଓକେ। ଆଉ ଯେନ୍ ମାନଙ୍କର ଯଦି କାର୍ଡ ନାଇଁ ବନବା, ଯେନ୍ତି କାର୍ଡ ବନି କରି ସେନେ ଫଟୋଟା ନାଇଁ ଆସବା, ତାର କାଜେ ଗୁଟେ ଉପାୟ ଅଛେ ଯେ ଯେନ୍ ମାନେ CSC ସେଣ୍ଟରକେ ଆପଣମାନେ ଯାଇକରି ଆପଣଙ୍କର କାର୍ଡ ଯଦି ନାଇଁ ବନବା, ତାହେଲେ ବୋଲେ ଆପଣ ରିଡୁ eKYC ରେ କରବେ। ରିଡୁ eKYC ରେ ଆପଣମାନେ ନିଜର ଫଟୋଟା, ଯେନ୍ ଫଟୋ ଅଛେ ଆପଣଙ୍କର, ସେ ଫଟୋ ଦେବେ ବୋଲେ ଆପଣଙ୍କର କାର୍ଡଟା ସେ ଫଟୋରେ ହିଁ ଆସବା, ବନବା। ଆଉ ଯେନ୍ ମାନକେ ଯଦି କିଛି ଜାନକାରୀ ଏକ୍ସଟ୍ରା ଦରକାର ପଡୁଛେ, ସେମାନେ ଏଇ ଟୋଲ୍ ଫ୍ରି ନମ୍ବରରେ ଫୋନ୍ କରିପାରବେ। ନମ୍ବରଟା ହେଲା 14555, ଓକେ। ପ୍ଲସ୍ ଆପଣକେ 104ରେ ବି ଆପଣ ଫୋନ୍ କରିପାରବେ। ପ୍ଲସ୍ ପହିଲା ତ ଆପଣଙ୍କର ଡିଟେଲ୍ସ ପଚରିବେ, ଆପଣ କେନ୍ ଗାଁରୁ, କେନ୍ ନାଁ କାଣା ସବୁ ପଚରିବେ। ତାପରେ ଆପଣକେ ସବୁ ଡିଟେଲ୍ସ ସେମାନେ କହିପାରବେ, ଓକେ। ଆପଣ ଯେନ୍ କ୍ୱେଶ୍ଚିନ୍ କରବେ, ସେନର ଆନ୍ସର ବି ସେମାନେ ଦେଇପାରବେ। ଆଉ କାର୍ଡ ହେଲା ଯେ ଆମେ ଯେନ୍ଟା ଲାଷ୍ଟଟା ଅଛେ ଯେ ଯେନ୍ ମାନଙ୍କର ଧରି ଦିଅନ୍ ରାସନ କାର୍ଡ ନାହିଁ, ଆଉ ସେ ଯେନ୍ ମାନଙ୍କର ଆଧାର କାର୍ଡ ଦ୍ୱାରା ଆପ୍ଲାଏ କରବାକେ ଆମେ ଚାହୁଁଛୁଁ, ତ ସେମାନଙ୍କର ଆପ୍ଲାଏ ନାଇଁ ହେବା ତାହେଲେ, ଏବର ତକ୍ ତ ଷ୍ଟାର୍ଟ ନାଇଁ ଆସବା ତାହେଲେ। ଯେନ୍ ମାନେ ଗରିବ ଲୋକ ହେଇକରି ବି ରାସନ କାର୍ଡ ନାଇଁ ଥାଇ କରି ସେମାନେ ନାଇଁ ପାଏବା, କାର୍ଡ ବି ନାଇଁ ପାଏବା କି ରାସନ କାର୍ଡ ବି ନାଇଁ ପାଏବା। ତ ସେମାନଙ୍କରଟା ଗୁଟେ ଉପାୟ ଅଛେ ଯେ ଯେତେବେଲେ ସରକାର ଆନାଉନ୍ସମେଣ୍ଟ କରିଛନ୍, ସେଟା ଦେବେ, ସେତେବେଲେ ଆମେ ଆଧାର କାର୍ଡ ଦ୍ୱାରା ସେମାନଙ୍କରଟା ଅନଲାଇନ୍ କରିପାରମା ଆୟୁଷ୍ମାନ କାର୍ଡଟା। ଆଉ ସେଟା ବି ସାୟଦ ଡାଇରେକ୍ଟ ଅନଲାଇନରେ ହିଁ ଆପଣ କାର୍ଡ ଡାଉନଲୋଡ୍ କରି କରି ଆପଣ ସେ କାର୍ଡକେ ୟୁଜ୍ କରିପାରବେ। ବର୍ତ୍ତମାନ ଏବେ ଆପଣ ଯେନ୍ ମାନେ eKYC ଟା କଲେ ନା, ଯୋଉ କାର୍ଡ ମାନଙ୍କରଟା, ସେ କାର୍ଡଟା ଲାଗୁ ହେଇ ସାରିଲାନ ବୋଲି ମୁଇଁ ଶୁଣଲି, ଓକେ। ଯଦି ଆପଣ କେନ୍ ହସ୍ପିଟାଲ କେ ଯିବେ ବୋଲେ ସେ କାର୍ଡଟା ଆପଣ ମାନେ ୟୁଜ୍ କରିପାରବେ। ଆଉ ମୋର୍ କହିବାର ଅର୍ଥ ଅଛେ ଯେ ଏଇଟା ଘରକେ ଯେତେ ଲୋକ ଅଛନ୍, ସବୁ ଲୋକର ଗୋଟେ ଗୋଟେ କାର୍ଡ ହିଁ ଆସୁଛେ। ଆମର କାଣା ହଉଥିଲା, ଯେତେବେଲେ ଆମର ବିଜେଡି ସରକାର ଥିଲା, ସେତେବେଲେ ଗୋଟେ କାର୍ଡରେ ଫ୍ୟାମିଲି ଥିଲୁ, ବଟ୍ ଏଇନେ ପର୍ କାର୍ଡ ପର୍ ପର୍ସନ୍ ପାଇଁ ଅଛେ। ବଟ୍ ଏଇଟା ବି ବହୁତ ସୁବିଧା ଅଛେ, ସେଟା ବି ବହୁତ ସୁବିଧା। ଏତ୍କି ଯେ ସେନେ ଗୋଟେ ବେନିଫିଟ୍ ଥିଲା ଯେ ଆପଣ ମାନକେ ଲେଡିଜର ବହୁତ ଟିକେ ଏକ୍ସଟ୍ରା ପେମେଣ୍ଟଟା ଥିଲା, ଆଉ ଇନେ ସମସ୍ତଙ୍କୁ ସମାନ କରିଦେଉଛେ, ଯେମିତି ଲେଡିଜ ଜେଣ୍ଟସ୍ ଗୋଟେ ହିଁ କରିଦେଇଛେ ପେମେଣ୍ଟଟା, ଓକେ। ତ ଇ କାର୍ଡ ବି ଭଲ ଅଛେ, ସେ କାର୍ଡ ବି ଭଲ ଅଛେ, ବିକଜ ଇ କାର୍ଡରେ ବେନିଫିଟ୍ କାଣା ହେଲା ଯେ 70 ବର୍ଷ ଉପର ଲୋକକେ ଦେଲା, ସେଟା ସବକେ ବହୁତ ଖୁସିର କଥା। ଯେନ୍ ମାନେ ଟ୍ୟାକ୍ସ ପେୟର ମାନେ ବି ୟୁଜ୍ କରିପାରୁଛନ୍, ରିଚ୍ ଫ୍ୟାମିଲି ବି ସେଟା କରବାକେ ଚାହୁଁଛନ୍, ବହୁତ ଲୋକ କରି ସାରିଲେନ ଅଲରେଡି। ଆଉ ମୋର୍ କହିବାର ଅର୍ଥ ଅଛେ ଯେ କାର୍ଡଟା ଆପଣମାନେ ଯଦି ନାଇଁ ହେବା, କିଛି କନଫ୍ୟୁଜ୍ ଅଛେ ବୋଲେ ମତେ କହିବେ, ମୁଇଁ ସେ କନଫ୍ୟୁଜ୍ ଦୂର ଗ୍ୟାରେଣ୍ଟି କରିବି ଆପଣମାନଙ୍କରଟା, ଓକେ। ଜୟ ଜଗନ୍ନାଥ ସମସ୍ତଙ୍କୁ। ଆଉ ଭିଡ଼ିଓ ଯଦି ଭଲ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରିବେ।